Welcome to my first YouTube picnic vlog. Hello everyone, କେନ୍ତା ଅଛ ସଭେ? ନ୍ୟୁ ଇୟର୍ ହେଲା ବେଲେ ସବୁ ଲୋକ୍ ଖାଲି ପିକନିକ୍ ର ପ୍ଲାନ୍ କରସନ୍। ତ ଆଜି ଆମେ ହେନ୍ତା ଗୁଟେ ଛୋଟିଆ ପ୍ଲାନ୍ କନୁ ଯିମୁ ବୋଲିକିନା। ତ ହେଥିର୍ ଲାଗି ମୁଇଁ ଇଟା ଏଗ୍ ଫ୍ରାଏଡ୍ ରାଇସ୍ ବନଉଛେଁ। ହେଥିର୍ ଲାଗି ବାସମତୀ ରାଇସ୍ ନେଇଛେଁ ଆର୍ ପାଣିନେ ଇଲାଇଚି, ଲବଙ୍ଗ, ଡାଲଚିନି ଆର୍ ତେଜ୍ ପତର୍ ପକେଇକିନା ଉଖଲେଇ ଦେଲି। ଉଖଲି ସାରଲା ପରେ ଇଟା ଚଉଲ୍କେ ଧୋଇକିନା ରଖିଥିଲି ନା, ତାକେ ଲଗେଇଦେଲି। ଆର୍ ମସଲା ମାନେ ଖେଲା ବେଲେ ପାଟିନେ ବାଜଲେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ଯେତେ ସବୁ ମସଲା ପକେଇଥିଲି ଗୋଟାଟା, ହେଟା ସବକେ ଛାନି ଦଉଛେଁ। ଆର୍ ଇ ମସଲା ମାନେ ସବୁ ପାଣିନେ ତାର୍ ବାସ୍ନା ଛାଡ଼ଲା ନା, ହେଥିର୍ ଲାଗି ତାକେ କାଢ଼ି ଏକା ଦେଲି। ଆର୍ ଇଟା ଏଗ୍ ଫ୍ରାଏଡ୍ ରାଇସ୍ ନେ ବେଶୀ କିଛି ନାଇଁ ପକାଏଁ, ଖାଲି କ୍ୟାପ୍ସିକମ୍ ଆର୍ ଅଣ୍ଡା ଏକା ପକାବି। ହେଥିର୍ ଲାଗି କ୍ୟାପ୍ସିକମ୍ କେ ଇଟା ଛୋଟ୍ ଛୋଟ୍ କରିକିନା କାଟି ଦେସି ବୋଲଛେଁ। ଆର୍ ଇ ଟାଇମ୍ ନେ ଇମାନେ ମାର୍କେଟ୍ ଯାଇଥିନେ, ତ ଇମାନେ ବି ହେଟା ଆସିଗନେ ମାର୍କେଟ୍ରୁ। ଆର୍ ହେତ୍କି ବେଲେ ମୋର୍ ଭାତ୍ ବି ଅଲରେଡ଼ି ହେଇଗଲା ନା। ଦେଖ, ବେଶୀ ଫୁଟ୍ଲେ ବି ଭାଙ୍ଗି ଯିବା ଫ୍ରାଏ କଲା ବେଲେ, ହେଥିର୍ ଲାଗି ଭାତ୍ କେ ଗାଲିକିନା ରଖିଦେଲି। ଆର୍ ଇଟା କଢ଼େଇନେ ତେଲ୍ ପକେଇଲି ଆର୍ ନୁନ୍ ପକେଇଛେଁ, ଆର୍ ଇଟା ପାଞ୍ଚଟା ଅଣ୍ଡା ପକେଇଲି ଭୁଜିଆ ବନେଇବାର୍ ଲାଗି। ଭିଡ଼ିଓ କେନ୍ତା ଲାଗୁଛେ ସାଙ୍ଗମାନେ କହେମେ, କମେଣ୍ଟ ନେ ମକେ ଜନେଇମେ, ଆରେ ନେକ୍ସଟ କେଁ ଭିଡ଼ିଓ ବନେଇବି ସେଟା କହେମେ। ତ ଦେଖନ୍, ଭୁଜିଆ ବି ଅଲରେଡ଼ି ହେଇଗଲା ନା, ତ ଏଇଟାକେ କାଢ଼ି କରି ବାହାର କରିଦେଲି। ଆର୍ ସେ କଢ଼େଇନେ ଏକା ତେଲ୍ ଦେଇକିନା ସେଥିନେ ତେଜ୍ ପତର୍ ଆର୍ କଞ୍ଚା ମରିଚ୍ କାଟିକିନା ପକେଇଛେଁ ଆର୍ ଜିରା ଦେଇଛେଁ। ଆର୍ ଗୋଟା ମସଲା ତ ଭାତ୍ ନେ ପକେଇଥିଲି ନା, ତ ହେଥିର୍ ଲାଗି ନେଇ ପକାଏ ନା କିଛି ବି। ଆର୍ ସେ କ୍ୟାପ୍ସିକମ୍ କାଟ୍ଲାଟେ ଯେନ୍ ରଖିଥିଲି, ଏଟା ପକେଇଦେଲି। ଆର୍ ଅଦା ରସୁନ୍ କେ ଏଇଟା ଅଲଗା ଛେଚିକିନା ରଖିଥିଲି, ତ ତାକେ ଏଇଟା ଝପେଇ ଦେଲି। ଆର୍ ତାକେ ଟିକେ ଭାଜିଦେଲି। ହେଲା ପରେ ଏଟା ଗୋଲମରିଚ୍ ପକେଇଛେଁ। ଆର୍ ଗୋଲମରିଚ୍ ଗୁଣ୍ଡ କରିକିନା, ଆର୍ ତାର୍ ପରେ ନା ଟିକେ ନୁନ୍ ପକେଇଦେଲି। ଆର୍ ସେ ଯେନେ ଅଣ୍ଡା ଭୁଜିଆ ବନେଇଥିଲି, ତାକେ ପକେଇଦେଲି। ଦେଖ, ସେ ଭାତ୍ ଯେନ୍ ବନେଇଥିଲି, ପୁରା ଖୋଲା ଖୋଲା ହେଇକିନା ସୁନ୍ଦର୍ ହେଇକିନା ବନିଛେ। ତ ତାକେ ଏଟା ଝପେଇ ଦେଲି ଆର୍ ତାକେ ପୁରା ଘାଣ୍ଟା ଘୁଣ୍ଟି କରିଦେଲି ଟିକେ। ଏବେ ଏଥିନେ ଟିକେ ନୁନ୍ ପକେଇଦେଲି, ଆଉ ଟିକେ ଭିନେଗାର ଆଉ ସୋୟା ସସ୍ ପକେଇଛେଁ, ଆଉ ଗରମ ମସଲା ପାଉଡର ପକେଇଛେଁ। ଗରମ ମସଲାର ଭିଡ଼ିଓ ଯାକେ ଦେଖବାର୍ ଥିବା ବେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନେ ଯାଇକରି ଦେଖିପାରମେ। ଫେସବୁକ୍ ନେ ୟୁଟ୍ୟୁବ୍ ଚ୍ୟାନେଲ୍ର ଲିଙ୍କ୍ ଅଲରେଡ଼ି ଦେଇ ଦେଇଛେଁ। ଆର୍ ଟିକେ ଧନିଆ ପତର୍ ପକେଇଦେଲି। ଏବେ ହେଇଗଲା ମୋର୍ ଏଗ୍ ଫ୍ରାଏଡ୍ ରାଇସ୍। ଇଟା ଏମାନେ ଆଏଲା ବେଲେ ମାର୍କେଟ୍ରୁ ଚିକେନ୍ ଆନିକିନା ଆସ୍ନେ। ତ ଇନ ଏନ୍ତାକା ମିଲ୍ସି, ଗୋଟାଟା ମିଲ୍ସି, ହେଲେ ଇଟାକେ ବି କାଟ୍ବାକେ ପଡ଼ବା। ତ ଅଧାକେ ଟିକ୍କା, ଅଧାକେ କଷା ବନାବାର୍ ଲାଗି ମସଲା ବନଉଛେଁ। ଅଦା, ରସୁନ୍, ଦୁଇ ଟାଇପ୍ର ମରିଚ୍, ଗୋଟେ କଲର୍ ମରିଚ୍ ଆର୍ ଗୋଟେ ରାଗ୍ ମରିଚ୍, ମସଲା ବାଟିଦେଲି। ଆର୍ ଏବେ ଚିକେନ୍ କଷା ବନେଇବାର୍ ଲାଗି ଇଟା ଗ୍ୟାସ୍ ନେ କଢ଼େଇ ବସେଇଲି। ଇଟା ସୋରଷୋ ତେଲ୍ ପକଉଛେଁ। ଆର୍ ତେଲ୍ ଗରମ୍ ହେଇଗଲାକେ ଇଟା ଗୋଟା ମସଲା ପକେଇ ଦେଇଛେଁ। ତେଜ୍ ପତର୍, ବଡ଼ ଇଲାଇଚି, ଛୋଟ୍ ଇଲାଇଚି, ଡାଲଚିନି, ଲବଙ୍ଗ ଆର୍ ଟିକେ ଜିରା ପକେଇଛେଁ। ଆର୍ ଏଟା ଫୁଟିଗଲାକେ ହେତିନେ ପିଆଜ୍ ପକେଇଦେଲି। ଚିକେନ୍ ଇନ ହେନ୍ତାକା ମିଲ୍ସି, ତ କାଟ୍ବାକେ ପଡ଼୍ସି, ହେଲେ ବି ବଡ଼୍ ବଡ଼୍ ପିସ୍ ଏ, ତ ଏଟା ମିକ୍ସ କଟ୍ ଏ। ତମେ ଯେନ୍ତା ହିସାବ୍ ନେ ଆନବ ହେନ୍ତା ହିସାବ୍ ମିଲ୍ସି, ପୁରା ଗୋଟାଟା ବି ମିଲ୍ସି। ଚିକେନ୍ ଟିକ୍କା ବନାବାର୍ ଲାଗି ବସା ଦହିକେ କଟନ୍ କପଡ଼ା ଗୁଟେ ବାନ୍ଧି କରି ରଖିଥିଲି। ଆର୍ ପେନ୍ ବାହାରି ଗଲାକେ ସେ ଦହିନେ ବାଟିଥିବା ମସଲା, ମରିଚ୍ ଗୁଣ୍ଡ, ହଲ୍ଦି ଗୁଣ୍ଡ, ଗରମ ମସଲା ଗୁଣ୍ଡ, କଞ୍ଚା ସୋରଷୋ ତେଲ୍, ତାପଛେ 2 ଚାମଚ ବେସନ୍ ପକେଇ କରି ତାକେ ଭଲ୍ସେ ଗୋଲେଇ ଦେମା। ଆର୍ ଇଥିନେ ପେନ୍ ପୁନା ଦେବାଟା ନାଇଁ ସେନା, ଖାଲି ହେନ୍ତା ଏକା ଗୋଲେଇବାଟା। ଏଟା ମିଶିଯିବା ନା। ଏଟା ଯେନ୍ ଚିକେନ୍ ଟିକ୍କା ବନେଇବାର୍ ଲାଗି, ତ ସେ ଭିତରେ ପିଆଜ୍ ବି ଟିକେ ଟିକେ ଇଏ ଆସୁଛେ ନା, ଲାଲ୍ ହେଇ ଆସୁଛେ ନା, ଦେଖୁଥିମେ ଟିକେ ତାର୍ ପେନ୍ ମରି ଆସୁଛେ ନା। ତ ଏବେ ଇ ମକା କେଁ ଯେ ପୋଡୁଥିମେ ଭାବୁଛନ୍ ନା, ତ ମକାକେ ମୁଇଁ ରାଇତା ବନେଇବି। ତ ଏଟା ମକାକେ ପୋଡ଼ି ଦେସି ବୋଲଛେଁ। ଆର୍ ଇଆଡ଼େ ବାକି କାମ୍ ବି ହେଇଯାଉଛେ ନା। ଏଟା ଚା ବସେଇଛେଁ, ଇମାନେ ଏଟା ଚା ଚୁଆ ନାଇଁ ପିଇଥେ ଯେ ଚା ବନେଇ ଦେସି ବୋଲଛେଁ। ତ ସେ ଭିତରେ ଦେଖମେ ପିଆଜ୍ ପୁରା ଲାଲ୍ ହେଇଗଲା ନା ଭାଜି ହେଇକରି, ତ ବାଟିଥିବା ମସଲା ପକେଇଦେଲି। ଆର୍ ପିଆଜ୍କେ ବି, ଖାଲି ପିଆଜ୍କେ ବାଟିଥିଲି, ହେଟା ତ ଭିଡ଼ିଓ ନାଇଁ ବନେଇଥିନା। ତ ବାଟିଥିବା ପିଆଜ୍କେ ବି ପକେଇଦେଲି ଥିନା, ଏଟା ଭଲ୍ସେ ମିଶେଇ ଦଉଛେଁ। ତାର୍ ପଛେ ଚିକେନ୍କେ କାଟି କୁଟା କରି ଧୋଇ ଦେଇଥିଲି ନା, ଆର୍ ସେ ମ୍ୟାରିନେଟ୍ କଲା ମସଲାନେ ଚିକେନ୍କେ ଏଟା ପକେଇ ଦଉଛେଁ। ଆର୍ ଇଟାକେ ଭଲ୍ସେ ମିଶେଇ କରି 1 ଘଣ୍ଟା ପତେ ଇଟାକେ ଢାବି କରି ଫ୍ରିଜ୍ ନେ ରଖିଥିବି, ନାଇଁ ହେଲେ ଜଲ୍ଦି ସିଝବା ବୋଲିକରି, ଏଟା ମ୍ୟାରିନେଟ୍ କଲେ ସେ ମସଲା କିନି ତାର୍ ଭିତର୍ ତକ୍ ଯିବା ବୋଲିକରି। ସେ ଭିତରେ ପୁରା ଦେଖ ମସଲା ଭାଜି। ଏବେ ଏଥିନେ କାଜୁ ଆର୍ ଦହିକେ ବାଟଲାଟା ପକେଇଦେଲି, ଆର୍ ତାକେ ବନେ କରି ଏଟା ମିଶଉଛେଁ, କେଁ କାଜେ କି କାଜୁ ପଡ଼ିଛେ, ନାଇଁ ହେଲେ ତଲି ଧରି ଯିବା, ଲାଗିଯିବା ତଲ୍ ଆଡ଼େ ବୋଲିକିନା। ଏଟାକେ ଭଲ୍ସେ ଏଟା ମିଶେଇ ଦେମା, ଭଲ୍ସେ ଘାଣ୍ଟି କରି ସବୁଆଡ଼େ ଏଟା ମିଶିଗଲା ନା, ଦେଖିପାରୁଥିମେ ଏଟା। ଏବେ ମିଶିଗଲା, ଏଥିନେ ମସଲା ଗୁଣ୍ଡ, ଗରମ ମସଲା ଗୁଣ୍ଡ, ହଲ୍ଦି ଗୁଣ୍ଡ ପକେଇଦେଲି, ଆର୍ ତାକେ ଆର୍ ଟିକେ ଭଲ୍ସେ ମିଶେଇଦେଲି। ତାପରେ ଯେନ୍ ଚିକେନ୍କେ ଧୋଇ କରି ରଖିଥିଲି, ତାକେ ଝମ୍ପେଇ ଦେଲି ଆର୍ ନୁନ୍ ଦେଲି, ଆର୍ ତାକେ ଭଲ୍ସେ ପୁରା ମିଶେଇ ଦେଲି ସବୁଆଡ଼େ, ଯେନ୍ତା ଚିକେନ୍ର ମସଲା ହେଇଯିବା। ତାପରେ ଏଟା ମରିଚ୍ ଗୁଣ୍ଡ, ଏଟା କଲର୍ ମରିଚ୍ ଏ, ରାଗଟା ନାଇଁସେ। ଆଉ ଏଟାକେ ବି ଭଲସେ ଘାଣ୍ଟି ଦେଲି, ଏଟା ଢାବି ଦେଲି ସିଝବା ବୋଲି କରି। ଏବେ ଦେଖି ପାରୁଥିମେ, ଏଇଟା ତେଲ୍ ବାହାରି ଆସ୍ଲା ନା, ପେନ୍ ପାଖାପାଖି ଶୁଖି ଗଲା ନା ଚିକେନ୍ରଟା। ଚିକେନ୍ ପେନ୍ ନେଇ ଦେଲା ନା ଟିକେ ବି, ଖାଲି ତାର୍ ଯାହା ଚିକେନ୍ର ପେନ୍ ଯେନ୍ଟା ମରିଗଲା ନା। ଦେଖନ୍, ହେଇଗଲା ଚିକେନ୍। ଏବେ ଯେନ୍ ଚିକେନ୍ ମ୍ୟାରିନେଟ୍ କଲେ ରଖିଥିଲି, ଯେନ୍ ନୁନ୍ ପକେଇଦେଲି, କାଏଁ ଯେ ଆଗ୍ନୁ ନେଇ ପକେଇଥେଇ, ଚିକେନ୍ ପେନ୍ ଫାଟିଯିବା ବୋଲିକିନା। ତ ଏଟାକେ ଭଲସେ ମିଶେଇଦେଲି ନୁନ୍ ଦେଇକିନା। ଆର୍ ତାକେ ଏବେ ଏୟାର ଫ୍ରାୟର୍ ନେ ଇଏ କରବି, ଟିକ୍କା ବନେଇବି। ତ ତାକେ ସବୁଆଡ଼େ ପକେଇଦେଲି। ଆର୍ ତାକେ ଏବେ 200 ଡିଗ୍ରୀ ନେ 20 ମିନିଟ୍ ପତେ ତାକେ ଇଥିନେ ଏୟାର ଫ୍ରାୟର୍ ନେ କୁକ୍ କର୍ମା। ଦେଖନ୍, ହେଇଗଲା ଚିକେନ୍ ଟିକ୍କା। ତ ସେ ଭିତରେ କିନା ରେଡି ହେଇଗଲେ ନା, ଆର୍ ଏଇଟା ମୋକେ ଜଗିଛନ୍ କେତେବେଲେ ରେଡି ହେବା ବୋଲିକିନା। ସେ ଭିତରେ ମୁଇଁ ବି ରେଡି ରୁଡା ହେଇଗଲି। ଆର୍ ଏଇଟା ଖାନା ସବୁ ପ୍ୟାକିଂ କରିଛେଁ। ଦେଖ, ଏଗ୍ ଫ୍ରାଏଡ୍ ରାଇସ୍ ବନେଇଛେଁ, ଆର୍ ସେ ମକା ପୋଡ଼େଇଥିଲି, ହେଟା ତାର୍ ରାଇତା ବନେଇଛେଁ। ଆର୍ ଏଇଟା ଚିକେନ୍ କଷା। ସେ ଭିତରେ ଆଉ ଗୋଟେ ସାଙ୍ଗ ଘରେ ପଲେଇ ଆସିଥିଲେ, ତାପରେ ମିଶିକିନା ଦୁଇଟା ଫ୍ୟାମିଲି ବାହାରି ଯାଇଥିନୁ। ଆର୍ ଆଗକେ କାଣା କେନ୍ତା ସବୁ ହେଲା, ତାର ନେକ୍ସଟ ଭିଡ଼ିଓ ନେ କବି। ଆର୍ ମୋର୍ ଭିଡ଼ିଓ ଏତ୍କି ମାତ୍ରା ନେ, ପସନ୍ଦ କରିଥିବା ଲାଗି thank you ସବକେ। ଏଇଟା ଅଲରେଡ଼ି ଆମେ ଲୋକେସନ୍ ନେ ପହଞ୍ଚି ଯାଇଥିନୁ। ଆମେ ଯାଇଥିନୁ ଅଜୟ ବାବି, ଯେନ୍ଟା କି ଆମେ ଯେନ ରହିସୁଁ, ହେନୁ 10 କିଲୋମିଟର ହେବା। ଆଉ ଏଇଟା ଲୋକମାନେ ଧୀରେ ଧୀରେ ଭିଡ଼ ହେବାଟା ଷ୍ଟାର୍ଟ ହଉଥିନେ ନା। ଆଉ ଏଇଟା ଦେଖି ପାରୁଥିମା, ଆଗାଡ଼େ ବିଚ୍ ଅଛେ। ଆଉ ଇନ ଲୋକ୍ ପନ୍ ଆଗ ଯାଇକିନା ବସା ବୁସି କରି କରି ଜାଗା ଆବରି ସାରନେ ନା। ତ ଇନ ଆଉ ସବୁ ଲୋକ୍ ଖାନା ପତର ଧରିକିନା ଏକା ଆନସନ୍, କାଏଁ ଯେ କି ଇନ କିଛି ବନେଇ ନାଇଁ ପାରନ୍। ଆଉ ଇନ କିଛି ବନେଇଲାଟା ମିଲେ ବି ନାଇଁ। ଆମର ଇଟା ଏନ୍ତା ବିଚ୍ ପାଖେ କେତେ ଖାଇବାଟା ମିଲେ, ସେନ କିଛି ନାଇଁ ମିଲେ। ଖାଲି ଯାହା ବାରବିକ୍ୟୁ ବଗେରା ବନେଇ ପାରମା। ହେତି ଲୋକ୍ ଷ୍ଟେଣ୍ଡ ପତର ଆନିଛନ୍, ଯେନ୍ତା ସାଇଡ୍ ନେ ଦେଖି ପାରୁଥିମେ। ଆର୍ ବନା ବୁନି କରୁଛନ୍, ବାରବିକ୍ୟୁ ବଗେରା ବନେଇ ପାରମା। ବାକି ଲୋକ୍ ଖାନା ପତର ଖାଲି ଧରିକିନା ଏକା ଆନସନ୍। ଆମେ ଗୋଟେ ପଟି ପୁଟା ପାରି କରି ଅଲରେଡ଼ି ବସି ବୁସା ସାରିଥିନୁ ନା, ଜାଗା ଇଏ କରିକିନା। ତ ଏଟା ଖାନା ପତର କାଢୁଛୁଁ, କାଏଁ ଯେ କି ଲଞ୍ଚ ଟାଇମ୍ ହେଇଯାଇଥିଲା ନା ଅଲରେଡ଼ି। ତ ଏଟା କ୍ରିଶୁ ଦେଖ, ଖାନା ପିନା ଜଲ୍ଦି ଖେଇବି ନା ବୋଲଛେ, ଦିଅ ବୋଲିକିନା। ତ ସ୍ୱାଗତିକେ ଆନିଥିନେ ଏଟା ପରାଠା ଆରି ପ୍ରନ୍ କରି ଆନିକିନା ଆସିଥିନେ ସେମାନେ, ଚିଙ୍ଗୁଡ଼ି ତରକାରୀ। ଆଉ ଆମେ ଏଟା ଖାନା ପିନା ଖେଇ ସାରିଲା ପରେ ଇନ ଗୋଟେ ଛୋଟିଆ ଚିଲଡ୍ରେନ୍ ପାର୍କ ଅଛେ, ତ ସେନ ଯାଇକିନା ଏଟା କ୍ରିଶୁ ତ ଝୁଲା ଦେଖିଲେ ଆଗ ଆଗ ନର୍ଦି ଯାଏସି ନା, ତ ଏଟା ଯାଇକିନା ସେ ଝୁଲୁଛେ ନା ଅଲରେଡ଼ି। ତାକେ ଝୁଲା ଝୁଲବା ଲାଗି ବହୁତ ଭଲ୍ ଲାଗ୍ସି। ତ ଏଟା ସେ ଯାଇକିନା ଝୁଲୁଛେ, ସେ ବି ଝୁଲି ଝୁଲିକିନା ପୁରା ଟାୟାର୍ଡ ହେଇଯାଇଥିଲା ନା। ତାପରେ ଏଟା ବିଚ୍ ଆଡ଼େ ଯାଉଛୁଁ, ସାମ୍ନା ଆଡ଼େ ଦେଖି ପାରୁଥିମେ, ଏଟା ବିଚ୍ ଅଛେ। ଆଉ ଇନ ବି ଲୋକ୍ ଡାଇରେକ୍ଟ ଗାଡ଼ି ଆନିକିନା ବି ବିଚ୍ ପାଖାପାଖିକେ ବି ଆନି ହେସି ଆଡ଼େ। ଆର୍ ଇନ ଦେଖନ୍, ବିଚ୍ ପୁରା ଏଟା ଆମର୍ ପୁରୀ ବିଚ୍ ନେ ଏନ୍ତା ଅଛେ, ପୁରା ଲହଡ଼ା କେଡ଼େ କେଡ଼େଟା ଆସୁଥିସି, ବାକି ଇନ ହେନ୍ତା ନି। ବିଚ୍ ପୁରା ଶାନ୍ତ ଥିସି ନା, ପାଣି ନେ ଏଡ଼ିକି ଏଡ଼ିକିଟା ମାନେ ଯିଏ କରିବି ହେନ ଖେଲୁଥିମେ। ବେଶୀ ଲହଡ଼ା ନାଇଁ ଆସେ, କିଛି ନାଇଁ, ଦେଖି ପାରୁଥିମେ ପୁରା ଶାନ୍ତ ହେଇଛେ। ଏଟା ଟିକେ ବସା ବୁସି କନୁ, ଏଟା କ୍ରିଶୁ ତାର୍ ବାବା ସଙ୍ଗେ ଇଆଡ଼େ ବୁଲାବୁଲି ଟିକେ କଲା। ତାପରେ ସନ୍ଧ୍ୟା ହେଇଯାଇଥିଲା ନା, ତାପରେ ଆମେ ବାହାରି ପଡ଼ିଥିନୁ ନା ଘରର୍ ଲାଗି, ସାମାନ ପତର ସବୁ ଆମେ ଘଣ୍ଟେ ଘୁଣ୍ଟା କରି। ଏବେ ଧୀରେ ଧୀରେ ଲୋକ୍ ଭିଡ଼ ହେଇ ଆସୁଥିନେ, କେନ୍କା ଯେ କି ଇନ ଶୁକ୍ରବାର ଆର୍ ଶନିବାର 2 ଦିନ ଯାକ ଛୁଟି। ଆମର୍ ଇଣ୍ଡିଆନେ ଯେନ୍ତା ଶନିବାର ରବିବାର ଛୁଟି, ମାତ୍ର ଶନିବାର ହାଫ୍ ଡେ ହେସି, ହେନ୍ତା ନି। ଇନ ଶୁକ୍ରବାର ଶନିବାର 2 ଦିନ ଯାକ ପୁରା ଛୁଟି ଥିସି। ଆର୍ ଇନ କିନି ଲୋକ୍ ପୁରା ରାତି ଯାକ ବି ଥିସନ୍ ବିଚ୍ ନେ। ତ ଏଟା ଧୀରେ ଧୀରେ ସନ୍ଧ୍ୟା ନେ ଆର୍ ଟିକେ ସନ୍ଧ୍ୟା ହେଲେ ରାତି ନେ ତ ଇନ ଜାଗା ବି ନି ମିଲେ ବସବାର୍ ଲାଗି ବି, ଏତ୍କି ଭିଡ଼ ହେସନ୍ ଯେ। ଏଟା ସୂର୍ଯ୍ୟ ବି ଅସ୍ତ ହେଇଗଲା ନା, ସନ୍ଧ୍ୟା ହେଇଗଲା ନା ପୁରା, କ୍ରିଶୁକେ ବି ନିଦ୍ ଲାଗଲା ନା, ଦିନ ଯାକ ଖେଲି ଖେଲି ଟାୟାର୍ଡ ହେଇଛେ। ତ ଏଟା ଆମେ ଘର୍ ଅଲରେଡ଼ି ପାଖାପାଖି ପହଞ୍ଚା ପହଞ୍ଚି ନା, ପାଖେ ଏକା ଅଛୁ ଆମେ, ଯେନ୍ତା କି ମେନ୍ ଟାଉନ୍ର ସେଣ୍ଟର ଏରିଆ ନେ ଅଛୁ। ଦେଖନ୍, ଖାଲି ଗାଡ଼ି ମାନେ ଏକା ପୁରା, ଫୋର୍ ହ୍ୱିଲର୍ ଏକା, କେନ୍ଟା ଗୁଟେ ବି ବାଇକ୍ ନେଇ ନା ଇନ। ତ ଇନ ଖାଲି ବାଇକ୍ ବଗେରା ନେଇ ଚାଲେ, ଖାଲି ତମର୍ ଇଟା ଯେନ୍ ଯାଉଛେ ଗୋଟେ ଦେଖି ପାରୁଥିମେ, ଇଣ୍ଡିଆନେ ଏନ୍ତା ଫୁଡ୍ ଡେଲିଭରି ଆପ୍ ନାଇଁ ନା କେଁ, ସ୍ୱିଗି, ଜୋମାଟୋ, ହେନ୍ତା ଇଟା ଗୋଟେ ବି ଆପ୍ ଅଛେ, ତାଲାବାତ ବୋଲିକିନା। ହେନ ଖାଲି ତାର୍ ରାଇଡର୍ ମାନେ ଯେନ୍ ଫୁଡ୍ ଡେଲିଭରି କରୁ ମାନେ, ହେମାନେ ଏକା ବାଇକ୍ ୟୁଜ୍ କରସନ୍। ଆଉ ପୋଲିସ୍ ମାନେ ଏକା ବାଇକ୍ ୟୁଜ୍ କରସନ୍, ଯେନ୍ ବଡ଼ ବଡ଼ ବାଇକ୍ ହେଟା। ଇଟା ସାଇଡ୍ ନେ ଦେଖି ପାରୁଥିମେ, ଇଟା ଗୋଟେ ମଲ୍ ଏ, ଇତାର୍ ନାଁ ପାନୋରମା ମଲ୍ ଏ। ତ ଆମର୍ କମ୍ପ୍ଲେକ୍ସ ପାଖେ ଏକା ଅଛେ ଲାଗିକିନା, ଯେନ୍ଟା କି ବେଶୀ ଦୂର୍ ନାଇଁ ନା, ଚାଲି କରି ବି ଯାଇ ହେସି, ପୁରାପୁରି ପାଖେ ଏକା। ଆର୍ ଇଟା ଅଲରେଡ଼ି ଆମର୍ କମ୍ପ୍ଲେକ୍ସ କେ ଆମେ ପହଞ୍ଚି ଗଲୁନ, ଏଟା ଦେଖି ପାରୁଥିମେ, ଇଟା ଆମର୍ କମ୍ପ୍ଲେକ୍ସ ଏ ସାମ୍ନା ନେ। ଭିଡ଼ିଓ କେ ଏତ୍କି ମାତ୍ରା ନେ ଭଲ୍ ପାଇବାଟା ଦେବାର୍ ଲାଗି ଆରି ପେସେନ୍ସଫୁଲି ଦେଖବାର୍ ଲାଗି ଭିଡ଼ିଓ କେ thank you. ଆମେ ଅଲରେଡ଼ି ପହଞ୍ଚି ଗନୁ ନା ଘରେ, ଆଉ କ୍ରିଶୁ ଅଲରେଡ଼ି ଶୋଇଦେଲା ନା। ଜଲ୍ଦି ମିଲମା ନେକ୍ସଟ ଭିଡ଼ିଓ ନେ।